ହ୍ୟାଲୋ ଫ୍ରେଣ୍ଡ, ଜୟ ମା ସମଲେଇ। ଆଉ ଆଜି ଘରେ ମିଠା ନି ଥାଇ ବେଲେ ମୁଇଁ କିନ୍ଦ୍ରୁ ବନାବାର୍ ଲାଗି ଷ୍ଟାର୍ଟ କରିଦେଲି। ଇଟା ଦୁଇ ଗିନା ଚିନି ନେଇକି ଗିନେ ପାନି ଦେଇଦେଲି। ଆଉ ତାକେ ଚିନି ଶିରା ଦେଖ ମୋର ରେଡ଼ି ହେଇଗଲା। ଟିକେ ଚପ୍ ଚପ୍ କରୁଥିବାର୍ କଥା, ନି ହେଲେ କିନ୍ଦ୍ରୁ ଲେସ୍ ହେଇଯିବା। ଆଉ ଯଦି ଚପ୍ ଚପ୍ କରୁଥିବା ହେଲେ ମସ୍ତ ଖାସ୍ତା ହେସି କିନ୍ଦ୍ରୁ। ତ ଏଥି ଦେଖ, ଦୁଇ ଗିନା ମଇଦା ନେଇଗଲି। ତାପରେ ଉଷୁମ ଉଷୁମ ତେଲ ଦେଇଦେଲି। ତାପରେ ସୋଢ଼ା ଟିକେ ଦେଇଦେଲି। ସୋଢ଼ା ଦେଲେ ବଢ଼ିଆ ଫୁଲସି। ଦେଖ, ଏଟା ମୁଠା ବାନ୍ଧିଦେଲା ମଇଦା। ତାପରେ ପୁରା ଟିକେ ଯାକର ପାନି ଲାଗଲା, କପେ ଭି ନି ଲାଗି, ହାଫ୍ କପ୍ ପାନି ଲାଗଲା। ମତେ ପାନି ଦେଇକି ନି ଲାଗଲା, ଦୁଇଥର ତିପେ ତିପେ ପାନି ଦେଲି। ତ ମଇଦା ବି ବହୁତ କମ୍ ଥିଲା, ମୁଇଁ ବେଶୀ ନି ବନେଇ। ଆମର୍ do ready ହେଇଗଲା, ତ ତାକୁ 10 ମିନିଟ୍ ରେଷ୍ଟ ଦେଇଦେବା। ଦେଖ, ଏଟା ପୁରା ବେଲି ଦେଲି ପାତଲ୍ କରିକି। ମୁଇଁ ଗୁଟେ ଗୁଟେ ନି ଖେଲି, ପୁରା ରୋଲ୍ କରିକି ଏକା ସାଙ୍ଗେ କିନ୍ଦ୍ରୁ ବନାବାର୍ ଲାଗି ଚେଷ୍ଟା କଲି। ଛୋଟ୍ ଛୋଟ୍ କିନ୍ଦ୍ରୁ ବନାବି, ଯେହେତୁ ବଡ଼୍ ବଡ଼୍ ନି ବନେ। ବଡ଼୍ ବଡ଼୍ଟା ଗୁଟେ ଖାଆନ୍ତ ନି କେହି। ଏଟା କରିଦେଲା ପରେ ଟିକେ ଟିକେ ବେଲି ଦେବ, ଜଷ୍ଟ ହାଲକା ହାଲକା ହାତେ। ତାପରେ ଏଟା ପୁରୀ ଲେଖେ ଗୁଟେ ବନାବ, ତାପରେ ତାକେ ମୁଡ଼ି ଦେବ। ଏଟା ବି ବଢ଼ିଆ ଫୁଲସି, ସେ ତାର୍ନୁ ବି ଆଉ ବଢ଼ିଆ ଫୁଲସି ଏଟା। କେନ୍ତା ଫୁଲବା ଯେ ର ଦେଖାବି ଡିଫରେନ୍ସ। ଉଷୁମ ଉଷୁମ ତେଲ୍ ଥିବା, ପୁରା ନି ତପିଥିବା, ହାଲକା ହାଲକା ତେଲ୍ ଥି ଦେଇଦେବ ଯେତେ କିନ୍ଦ୍ରୁ। ମୋରଟା କମ୍ ଥିଲା ବେଲେ ଥରେ ଥି ହେଇଗଲା, ସବୁକେ ଦେଇଦେଲି। ଦେଖ କେନ୍ତା ସୁନ୍ଦର ଫୁଲିଛେ। ତ ଟିକେ ଟିକେ କରି ପଲଟାବ ତାକେ ଭଲସେ। ଏଇଟା ଦେଖ, ସେ ହାତେ ବନେଇଥିଲି, ଏଇଟା କେନ୍ତା ସୁନ୍ଦର ଫୁଲିଛେ। ଆର୍ ଏଟା ରୋଲିଂ ଥି ବନେଇଥିଲି ଏଇଟା। ହାତେ ଫୁଲଲାଟା ବଢ଼ିଆ ହେସି। ଆଉ ଚିନି ଶିରାନେ ଦେବ ବେଲେ ଛର୍ କରୁଥିବା ହେଲେ ଭଲ୍ ଲାଗ୍ସି। ପୁରା ଖାସ୍ତା ହେଇଛେ, ଯେହେତୁ ଭାଙ୍ଗି ଯାଉଛେ, ଜନା ପଡ଼ିଗଲା ପୁରା। ଏନ୍ତା ବନାବ କିନ୍ଦ୍ରୁ, ମସ୍ତ ହେବା। ତ କେନ୍ତା ବୁଟ୍ଟା ମାରି ଯାଉଛେ ପୁରା, ମସ୍ତ ପିଉଛେ ଚିନି ଶିରାଟା ପୁରା। ଏଟା ରେଡ଼ି ହେଇଗଲା ଦେଖ ଆମର୍ କିନ୍ଦ୍ରୁ। ବେଶୀ ସମୟ ନି ଲାଗି, ମତେ ସିରିଫ ଅଧା ଘଣ୍ଟା ଭି ନି ଲାଗି, ବହୁତ ଛୋଟ୍। ଟିକେ ପକାବାର୍ ଲାଗି ବହୁତ ଟାଇମ୍ ଲାଗ୍ସି କିନ୍ଦ୍ରୁଟା। ଧୀରେ ଧୀରେ ଆଞ୍ଚରେ କେନ୍ତା ସୁନ୍ଦର ହେଇଯାଇଛେ, ବଢ଼ିଆ ରସ୍ ଭେଦିଛେ। ପୁରା ଖାସ୍ତା ହେଇଛେ, ପୁରା ରସ୍ ପିଇଯାଇଛେ ଦେଖ ଭିତର୍ ଯାକର୍। ଆଉ ଯେନ୍ଟା ରସ୍ ପିଇବାର୍ ଥିବା ସାଙ୍ଗେ ସାଙ୍ଗେ ରସ୍ ପିଇଯାଇସି। ଯଦି ମୋର୍ ଭିଡ଼ିଓ ଭଲ୍ ଲାଗ୍ବା ହେଲେ ପ୍ଲିଜ୍ ଫଲୋ କରିଦେବେ, ଫେସବୁକ୍ରେ ଦେଖୁଥିଲେ, ଆଉ ୟୁଟ୍ୟୁବ୍ରେ ଦେଖିଲେ ସବସ୍କ୍ରାଇବ୍ କରିଦେବେ। ପୁରା ଖାସ୍ତା ହେଇଛେ।